ଅନ୍ଧଟେ ହୋ କାରେ? ଦେଖିକିନା ଗାଡ଼ି ଚଲାଲେ ନାଇଁ ହେତା? ରାକେଶ କେନ୍ ଯେ? ହଁ, ଯାଉଥିବା କେନ୍ ଆଡ଼େ। ଆରେ ରାକେଶ, ଆଜି ସକାଲୁ ସକାଲୁ ଫେସବୁକ୍ ଲାଇଭ୍‌ରେ ଆସଲାନ? ଆଜ୍ ଫେର୍ ଇ ଏପିସୋଡରେ କାଣା ରଖିଛି ଯେ? ହାଏ ଫ୍ରେଣ୍ଡସ୍, ଆଜିର ଏପିସୋଡକେ ଆପଣମାନକୁ ସ୍ୱାଗତ। ଆଜ୍ ତକ୍ ସବୁ ଏପିସୋଡ ଥି ଆପଣମାନକୁ ସଫିସିଏଣ୍ଟ ଏଣ୍ଟରଟେନମେଣ୍ଟ ମିଲି ପାରିଛେ। ଆଜିର ଏପିସୋଡ ହୁଏତ ଏଣ୍ଟରଟେନମେଣ୍ଟ ନି ଦେଇପାରେ, ହେଲେ ଆପଣଙ୍କର ମନ ଭିତରେ ଗୁଟେ ଛାପଟେ ଛାଡ଼ି ଦେଇଯିବା। ବୁଝିନଉନ୍, ଆପଣମାନଙ୍କର ରାକେଶର ଇଟା ଲାଷ୍ଟ ଏପିସୋଡ ହେ। ଅଲବିଦା। ଇହାଦେ ତ 2 ମିନିଟ୍ ଆଘନୁ। ଘରେ ଖୁଦ୍ ମୁଠେ ନାଇଁ ନ। ଚଟିଆ ଢୁକଲେ ଭୁକେ ମରବା। ଧର। ମୋର୍ ମା ଗୋଟେ ଶାଢ଼ୀ ଖଣ୍ଡେ ଘିନି ଦେଇଥିଲେ। ତୁମେ କେତେ ଘିନି ଦେଲ ନ? ଖାଇବା ତ ଏନ୍ତା ଲାଗ୍ସି ଯେ ନିଜେ କାଣା ଖାଇକିରି। ରାକେଶର ବାଇକ୍। କେତେବେଲେ କେନ୍ ଜିନିଷଟେ କହେଲେ ବଛର ପଛେ ଲେହେଟି ଯିବା। ତ ସରିଗଲା ନା? କିଛି ଖଞ୍ଜି ନାଇଁ ପାର ତୁମେ। ମୋର୍ ମା ଘର ଲୋକ୍ ନାଇଁ ଆଏଲେ ପଟ ପଟ ଭୁକେ ମରତ ସବୁ। ସଛାଇ କହିକିରି ମରି ଯାଉଥିଲେ ତ କେତେ କାଣା ହେତାନ, ଦୁନିଆ ଉଲ୍ଟି ଯାଏତାନ। ଇ ଔଷଧ ଜାଗାରେ ଟିକେ ମହରା ଟିକେ ମତେ ଆନି ଦେ ଯେ, ମୁଇଁ ଖାଇକରି ଶୋଇ ପଡ଼ମି ସବୁ। ତମର୍ ନ କିଛି ନାଇଁ ହେଇପାରେ। ନାଇଁ, ସାରା ଜୀବନ ମୁଇଁ ହାରି ଆସିଛେଁ। ହେଲେ ଆଜ୍ ମତେ ଜିତବାର ଅଛେ, ମତେ ଆଜ୍ ଜିତବାର ଅଛେ। ରାକେଶ, ଏ ରାକେଶ, ଅଟକ ବୋ, ଅଟକ। ରାକେଶ, ମୋର୍ କଥା ଟିକେ ଶୁନ୍। ମୁଇଁ କାହାରି କଥା ନାଇଁ ଶୁନେ ବୋ। ମୁଇଁ ତୋତେ ମନା ନି କରି ଆସି ବୋ। ଆରେ, ତୁଇ ତ ତୋର୍ ଡିସିଜନ ନେଇ ସାରିଛୁ। ତୋତେ ଯାହା କରବାର ଅଛି କର, ମୁଇଁ ବିଲକୁଲ ଇଣ୍ଟରଫିୟର ନାଇଁ କରେ। ହେଲେ ଆମେ ଦୁହେଁ ତ ସାଙ୍ଗ ନା, ଆଜ୍ ତ ତୁଇ ପଲାବୁ, ସେଲଫିଟେ ତ ନେମା ନାଇଁ? ହଏ ବୋ, ମିସ୍ you friend ବୋଲିକିନା ସୋସିଆଲ ମିଡିଆରେ ପୋଷ୍ଟ କରମି, ବହୁତ ଲାଇକ୍ ମିଲବା। ଏ, ତୁଇ ମତେ ବିରକ୍ତ ନାଇଁ କରିଦେବୁ? ଏ, ଯା ଇନୁ। ତତେ ଆର୍ କେନୁ ପାଇମି ବୋ? ଗଲା ବେଲେ ମୋର୍ ଲାଗି ଏତ୍କି ହେଲେ ତ କର, ମେମୋରି ହେଇକିନା ରହିଯିବା। ଏ, ଯା ତ ବୋ! ସୁଖା ସୁଖା ମୁଡ୍ କହୁଛୁ। ପଲାମି ଯେ, ହେଲେ ସେଲଫିଟେ ନେଇ ଯାଉଁ। ପରେ ପଲାମି। ଆ। ଆ। ହସ୍ ବାବୁ ଟିକେ। ଏ ଗଲା ଗଲା ବେଲେ ବି ଏନ୍ତା ମୁହଁ ଫୁଲେଇକିନା ଯିବୁ କେଁ? ହସ୍ ଟିକେ, ହସ୍। ସ୍ମାଇଲ୍ ପ୍ଲିଜ୍। ଯା, ତୋର୍ କାମ କରବୁ, ଯା, ଯା। ମୁଇଁ ତୋର୍ ଟାଇମଲାଇନରେ ପୋଷ୍ଟ କରିଦଉଛେ। ଯେ ଶୁନ୍ ତ, କାଣା ଲେଖ୍ମି ବୋ? ଯାଣା ଲେଖୁଛୁ ଲେଖ ନା ବୋ, ମୁଇଁ କେନେ ପଢ଼ମି ଯେ? ଠିକ୍ ତ କହିଲୁ, ହେଲେ ମୋର୍ ବୋହୁ ତ ପଢ଼ବେ, ମତେ କାହିଁ ଇନକ୍ୱାରି କରବେ? ସବୁ ଲେଖିଦେସି। ଆ ଦେ, ଦେଖ, ଦେଖ, ଦେଖ। ମୋର୍ ବୋହୁକେ ଦେଖ। କେତେ ସୁନ୍ଦର ଦିଶୁଛନ୍, କେତେ ଖୁସ୍ ଅଛନ୍। ହେଲେ ଆର୍ ଘରେ ଗଲେ, ଛାଡ଼। ଆରେ ତୁଇ ତ ତୋର୍ ଡିସିଜନ ନେଇ ସାରିଛୁ, ତତେ କହିକିନା ଆର୍ କେଁ ଲାଭ? ସରି, ଟିକେ ଇମୋସନାଲ ହେଇଗଲି ତ, କହିଦେଲି ବୋ ହେଥିର୍ ଲାଗି। ଆଜି ଦେଖ, ନିନି। ମାମା। ଏଠାନୁ ତାର୍ ବାପ୍ ସପୋର୍ଟଟା ମେଟି ଯିବା। ଆରେ ସୋର୍ କରୁଛୁ, ଇ ଛୁଆର୍ ଲାଗି ବୋଲି ତୁଇ ଆମର୍ ସାଙ୍ଗ୍ ଛାଡ଼ି ଯାଉଥିଲୁ। ହେଲେ ଏଠାନୁ ଇ ଛୁଆ ଅନାଥ ହେଇଯିବା, ବାରବୁଲା ଲେଖେ ବୁଲବା। ମୁଇଁ ତୋତେ ଇ ସବୁ କାଁ ଲାଗି କହୁଛି ଯେ, ତୁଇ ତ ତୋର୍ ଡିସିଜନ ନେଇ ସାରିଛୁ ନା? ଛାଡ଼, ତୁଇ ତୋର୍ କାମ କର, ମୁଇଁ ଯାଉଛେଁ। ତୁଇ ଥରେ ମୋର୍ ପରିସ୍ଥିତିକେ ଆସିକିରି ଦେଖ, ତାପରେ ଇ ସବୁ ପ୍ରବଚନ ଦେବୁ। ସବୁ ଲୋକ୍ ମୋର୍ନୁ ଖୁସି ଚାହୁଁଛନ୍, ହେଲେ ମୁଇଁ କାହାକେ ଖୁସ୍ କରି ନାଇଁ ପାରବାର୍। ଆଜ୍ ଇଟା ଖଙ୍ଗଲା, କାଏଲ୍ ସେଟା ଖଙ୍ଗଲା। ଏକଲା ଗୁଟେ ଲୋକ୍ କେନ୍ତା କିନା ସବୁ ମ୍ୟାନେଜ୍ କରମି ମୁଇଁ? ଇ ସବୁଦିନ ଛଟପଟ ହେଇକିରି ଜିଇବାର ଅପେକ୍ଷା ପଟ କରି ମରିଯିବାଟା ଭଲ୍ ନୁହେଁ ସେ। ଆରେ କରବୁ ଜଲଦି, କିଏ ତୋତେ ମନା କରିଛେ ଯେ? କାଏଁ ଅଟକିଛୁ? ଆଦେ ଦେଖ, ବାପା ତତେ ନେଇକରି କେତେ ସପନ ଦେଖିଛନ୍, ହେଲେ ଆଜ୍ ସବୁ ସପନ ଖାର ହେଇଯିବା। ହେଲେ ବାପକେ ନିଜର ପୁଅର ଲାଶକେ ଖନ୍ଦି ନେଇକିନା ଯିବାର୍କେ ପଡ଼ବା। ଏ ବାବୁ। ବବା ବଡ଼ି କେତେ ଅଭାବ ଭିତରେ ଷଠି ଘରନୁ ସଂସାର କରବାର ତକ୍ ତତେ ଶିଖେଇଛନ୍। ସେମାନେ ତ କେବେ ନି ହଦ୍ରି। ଆର୍ ତୁଇ? ଏ, ତୁଇ ମୋର୍ ମାଇଣ୍ଡ ଡାଇଭର୍ଟ ନି କର ତ ବୋ। ଏ ବବା ବଡ଼ି ଦୁନିଆକେ ତତେ ଆନିକିନା ଉଜାଲା ଦେଖାଲେ ବୋଲି ଦୋଷ କଲେ କେଁ? ଆରେ ତତେ ଯଦି ହେତ୍କି ହଦା ଲାଗୁଥିଲା, ହେ ମୋର୍ ବଉର ହାତ୍ କାହିଁ ନାଇଁ ଧରୁଥିଲୁ? ହେ ନୁନିର୍ ବାପା କାହିଁ ଲାଗି ବନୁଥିଲୁ? ଆରେ ଦେଖ ବୋ ଦେଖ, ଏ କୀର୍ତ୍ତନକେ ଦେଖ। କାଣା ଅଛେ ତାର୍ ପାଖେ? ଖାଇବାର୍କେ ଅରନ୍ ନାଇଁ, ପିନ୍ଧବାର୍କେ ବସ୍ତର ନାଇଁ, ମଡ଼େ ଛାତ୍ ନାଇଁ। ଫିର୍ ବି ତ ତାର୍ ମୁହେଁ ହସି ଅଛେ। ଆରେ ତୁଇ ତ ହଜାରେ ଗୁଣା ତାର୍ନୁ ଭଲ୍ ଅଛୁ ବୋ, ତୋର୍ କାଏଁ ଅଭାବ ଅଛେ? ଛାଡ଼, ତତେ ନିଲହ ଲେଖେ ଇ ସବୁ କାଏଁ ଲାଗି ଜିନିଷ୍ କହୁଛେଁ ଯେ। ରାକେଶ, ତୁଇ ମୋର୍ ସାଙ୍ଗ ବୋଲି ତୋର୍ ଇ ଛଟପଟାଟା ଦେଖି ନାଇଁ ପାରଲି ବୋଲି ଇ ସବୁ କହିଦେଲି ବୋ। ମାଫ୍ କରବୁ ମତେ, ମାଫ୍ କରବୁ। ଖରା ଛାଏଁ ଲେଖେ ସୁଖ ଦୁଃଖ ଆଏ, ଖରା ଛାଏଁ ଲେଖେ ସୁଖ ଦୁଃଖ ଆଏ, ଯିବାର ଆଏବାରଟା ହେଇଥିସି ତଏ। ବସ୍। କେନ୍ତା ହେଲା ବୋ? ନାଇଁ ଯିବୁ ଡରି, ନାଇଁ ଦେବୁ ହାରି। ଚାଲ୍, ଗୁପଚୁପ୍ ଟିକେ ଖାଇ। ଦେଖି କରି ପରିସ୍ଥିତି, ମନ୍ ବଜରାଲେ ପାହାଁ ଦମସାଲେ, ମନ୍ ବଜରାଲେ ପାହାଁ ଦମସାଲେ, ହାରକେ ପାରବୁ ଜିତି। ଦେଖି କରି ପରିସ୍ଥିତି, ପରିସ୍ଥିତି।